ସିଂ ବରିହାର ମାଏଟ୍, ବୀର ମାଏଟ୍‌ରେ ଇ ଭଳିଆ କମଜୋର ଆବାଜ ଭଲ୍ ଲାଗୁଛେ କେଁ? ଯେନ୍ ଆଜ୍ଞା ମାନେ ଯେନ୍ ପାଖେ ବି ଅଛନ୍, ଗଛ ତଲେ ଅଛନ୍, ଘର ତଲେ ଅଛନ୍, ଯେତେ ଦୂର ପର୍ଯ୍ୟନ୍ତ ମୋର୍ ଆବାଜକେ ଶୁଣୁଛନ୍, ଇ ବୀର ମାଏଟ୍‌ର ଆବାଜକେ ଆସନ୍ ପହଞ୍ଚାମା। ମୋର୍ ସାଙ୍ଗେ କହବେ ଟିକେ, ଜୟ ଜୁହାର। ଜୟ ଜୁହାର। ଆକାଶ, ବାଦଲ, ମାଏଟ୍ ସବୁ ଫାଟି ଯାଉ। ନାଇଁ ହଉଛେ। 1850 ମସିହାର ଯେନ୍ ଆନ୍ଦୋଳନରେ ଯେନ୍ ଟାଙ୍ଗିଆ କାନ୍ଦିଥିଲା, ଯେନ୍ ତୋଡ଼ରେ ଧୁମସାର କାନ୍ଦିଥିଲା, ସେନ୍ତା କାନ୍ଦବାର ଅଛେ, ସେନ୍ତା ଆବାଜ ଦିବାର ଅଛେ। ମୋର୍ ସାଙ୍ଗରେ ଚାଲନ୍, ବୀର ଶହୀଦ ମାଧବ ସିଂଙ୍କର ନାଁଟାକେ ଜୋରଦାର ନେମା, ଚେତେଇ ଦେମା। ଆଜି ବି ଆଦିବାସୀର ଗୌରବ ବଞ୍ଚିଛେ, ରକତ ଗରମ ଅଛେ, ଆମର୍ ଟାଙ୍ଗିଆ କାନ୍ଦୁଛେ। ବୀର ଶହୀଦ ମାଧବ ସିଂ ବରିହା କି, ବୀର ଶହୀଦ ମାଧବ ସିଂ ବରିହା କି, ଜୟ ମା ବିନ୍ଧ୍ୟବାସିନୀ କି, ଜୟ ମା ବିନ୍ଧ୍ୟବାସିନୀ କି। ବେଶ, ରକତ ଗରମ ଅଛେ, ଇନୁ ଜାନି ହେଲା। ଧନ୍ୟବାଦ ସମସ୍ତଙ୍କୁ। ପୁଣି ଥରେ ଜୟ ଜୁହାର। ଯାହା ବି ହଉ, ବହୁତ ସମୟ ଧରିକରି ଅପେକ୍ଷା କରିଛନ୍ ମାନେ ଏଇ କାର୍ଯ୍ୟକ୍ରମକେ। ଖାସ କରି ମୁଇଁ ମହାନଦୀର ମାଏଟ୍‌କେ ଆଉ ବିଞ୍ଝାଲ ଅଞ୍ଚଳକେ ମୋର୍ ଜୁହାର। ମୁଇଁ କାଏଁ ଯେ କହିଲି ଟିକେ ଆଗରୁ ଯେ ଇ ଆକାଶ, ଇ ଧରତୀ ଫାଟି ଯାଉ, କାରଣ ଇ ମାଏଟ୍, ଇ ଆକାଶ, ଇ ପାଏନ୍, ଇ ପବନ, ଇ ଅଞ୍ଚଳର ଛତିଶଗଡ଼ରୁ ମହାନଦୀର ତଲ ତଲ ଆସିକରି ଓଡ଼ିଶାର ମାଏଟ୍, ସାରା ମହାନଦୀ ବିଞ୍ଝାଲ ମାଏଟ୍ ଏ। ଆପଣମାନେ ଜାଣି ରଖନ୍, କାର ମାଏଟ୍? ବିଞ୍ଝାଲ ମାଏଟ୍। ସାତପୁରା ଜଙ୍ଗଲରୁ ବିନ୍ଧ୍ୟଗିରି ପର୍ବତ, ତାର ସାଙ୍ଗେ ସାଙ୍ଗେ ଆସିକରି ଯେନ୍ ମହାନଦୀ ଓଡ଼ିଶାକେ ପ୍ରବେଶ କରିଛେ 895 କିଲୋମିଟର। କେତେ କିଲୋମିଟର? ଆପଣମାନେ ଇଟା ଇତିହାସକେ ଜାଣି ରଖନ୍, ଇଟା ହଉଛେ ବିଞ୍ଝାଲ ଇତିହାସ। ମହାନଦୀର ଗୁଲା ମୁଲା 900 ମିଟର ଯେନ୍, ସରି, 900 କିଲୋମିଟର ଯେନ୍ ତାର ଲମ୍ବା ଦୌଡ଼ ଯେନ୍ ଦୌଡ଼ିଛେ ମହାନଦୀ, ସେ ଗୁଲା ମୁଲା ମହାନଦୀ ହଉଛେ ବିଞ୍ଝାଲ ନଦୀ। ମହାନଦୀ କି ଆପଣମାନଙ୍କର ରକ୍ତ ଜାଗବାର କଥା, ଆପଣମାନଙ୍କର ଶକ୍ତି ଜାଗବାର କଥା। ମା ବିନ୍ଧ୍ୟବାସିନୀ ସାରା ପୃଥିବୀ, ସାରା ଦେଶରେ ତାର ଦବଦବା, ତାର ନାଁ, ତାର ପୁଅମାନକେ ଘଣ୍ଟ ଗୁଡ଼ିକ ରଖିଛେ। ଇ ମାଏଟ୍‌ରେ ତାର ଜୟଜୟକାର କରିଛେ, ଆର୍ ତାର ସୁପୁତ୍ର ମାନେ ହଜାର ହଜାର ଇ ମାଏଟ୍ ଲାଗି ଜୀବନ ଦେଇଛନ୍। ଯଦି ଆମେ ଇତିହାସର ଫର୍ଦ୍ଦକେ ଯଦି ଉଲ୍ଟାମା, ତୁମର କ୍ୟାଲେଣ୍ଡର ନି ଧରା ହେ କ୍ୟାଲେଣ୍ଡର। ଏତ୍କି ଶହୀଦ ହେଇଛନ୍ ଆମର ଲୋକ, ଦିନକେ ଗୋଟେ ଶହୀଦର ନାଁ ଯଦି ବସାବ ବୋଲେ ତୁମର 365 ଦିନ ପୁରି ଯିବା। ଏତେ ରକ୍ତପାତ ହେଇଛେ, ରକ୍ତପାତ କରିଛୁଁ। ମହାନଦୀର ପେନ୍‌ରେ ରକତ ଭଳିଆ ପେନ୍ ବୋହିଛେ, ପେନ୍ ଭଳିଆ ରକତ ବୋହିଛେ। ଇଟା ଆଦିବାସୀ ମାଏଟ୍ ଏ। ଆର୍ ଇ ମାଏଟ୍‌ରେ ଆଜି ବି ସ୍ୱାଭିମାନ ବଞ୍ଚିଛେ। ମୁଇଁ ମୂଲ କଥାକେ ଆସ୍ମି। ଇ ମାଏଟ୍‌ରେ ମାଧବ ସିଂ କାଏଁ ଯେ ଜୀବନ ଦେଇଥିଲେ? ଦୁଇଟା କଥାର ଲାଗି। ପ୍ରଥମ ତ ଜଲ, ଜଙ୍ଗଲ ଆର୍ ଜମିକେ ବଞ୍ଚାବାର ଲାଗି, ଆର୍ ଦୁଇ ନମ୍ବରରେ ନିଜର ପାରିବାରିକ ବଂଶ, ନିଜର ଜାତିର ଧରୋହରକେ ବଞ୍ଚାବାର ଲାଗି, ସଂସ୍କୃତିକେ ବଞ୍ଚାବାର ଲାଗି। ଆପଣମାନେ କହନ୍, ଯେନ୍ ମାଧବ ସିଂ ବରିହା ତାଙ୍କର ଜୀବନ ଦେଇଥିଲେ ଯେନ୍ ସଂସ୍କୃତି କଲଚର ଲାଗି, ଆଜି ଆମେ ତାହାକେ ବଞ୍ଚେଇକି ରଖିଛୁ କେଁ? ମୋର୍ ପାଖେ ଅନେକ ଜାନି ପୁଝାରୀ, ଗୁଣୀ ମାଣି ବ୍ୟକ୍ତି ମାନେ ମୋର୍ ପାଖରେ ଅଛନ୍, ମୋର୍ ଗୁରୁଜନ ମାନେ ଅଛନ୍। ଆପଣମାନେ କହନ୍ ଆଜ୍ଞା ମାନେ, ବିଞ୍ଝାଲ ସଂସ୍କୃତି ସମାଜକେ ଆମେ କେତେ ଦୂର ବଞ୍ଚେଇକି ରଖିଛୁଁ? ଯାର୍ ଲାଗି ଆମ ମହାପୁରୁଷ ମାନେ ତାଙ୍କର ପରିବାର ନିଜର ଜୀବନକେ ଦେଇ ଦେଇଥିଲେ, ତାଙ୍କର ଗୁଲାମୁଲା ପରିବାର ଜୀବନକେ ଦେଇଥିଲେ। ତାର ସାଙ୍ଗେ ସାଙ୍ଗେ ଅନେକ ଜନଜାତି, ଅନେକ ଆଦିବାସୀ ନିଜର ଜୀବନକେ ଉତ୍ସର୍ଗ କରିଦେଇଥିଲେ କେବଳ ସଂସ୍କୃତିର ଧରୋହରକେ ବଞ୍ଚାବାର ଲାଗି। ବଞ୍ଚିଛୁ କେଁ? ସେ ଧରୋହରକେ, କେନ୍ ଧରୋହର? ଆପଣମାନେ କହନ୍, ଆଜି ଯେନ୍ ସାତପୁଡ଼ା ଅଞ୍ଚଳରୁ, ଯେନ୍ ବିନ୍ଧ୍ୟାଞ୍ଚଳର ପ୍ରଥମ ପନୁଆ ପୋ ବିଞ୍ଝାଲ ଜାତି ଏ, ଆପଣମାନେ ଜାଣିଛନ୍ ତ? ପହଲା ପନୁଆ ପୋ ବିନ୍ଧ୍ୟଗିରିର, ବିନ୍ଧ୍ୟାସିନୀର 12 ଭାଇ ପରେ ପରେ ଯେନ୍ମାନେ ତାଙ୍କର ପନୁଆ ପୋ, 12 ଭାଇର ପୋ, ଆପଣମାନେ ବିଞ୍ଝାଲମାନେ, ବିଞ୍ଝାଲ ମେଟ୍, ଆମେ ତାଙ୍କର ସଂସ୍କୃତି ସଭ୍ୟତାକେ ବଞ୍ଚେଇ ରଖିଛୁଁ? ନିଜକେ ନିଜ୍ ପ୍ରଶ୍ନ କରନ୍, କେତେ ଆମେ ବଞ୍ଚେଇଛୁଁ ତାଙ୍କର ସଂସ୍କୃତି ସଭ୍ୟତାକେ? ଆମର ନେ ଗୁଟେ ସୁନ୍ଦର ପ୍ରଥା ଥିଲା, ବନା ଗୁଥା ପ୍ରଥା। ଅଛେ ତ? ଏବେ ଅଛେ କି ଆଜ୍ଞା? ବିଞ୍ଝାଲ ମାନଙ୍କର ବନା ଗୁଥା, ତାଙ୍କର ଝିଅକେ ଯଦି ବନା ନି ଗୁଥଲେ ସେ ବିହା ନି ହେଇପାରେ। ଇଟା ବିଞ୍ଝାଲ ସଂସ୍କୃତି ଏ। ବନା ଗୁଥା ପରମ୍ପରା ବଞ୍ଚେଇଛୁ, ରଖିଛୁ କେଁ? ଆଜି ଆମେରିକାର ଜନଜାତି ମାନେ ବଞ୍ଚେଇକି ରଖିଛନ୍। ମେସୋପୋଟାମିଆ ସଭ୍ୟତାର ଆଦିବାସୀ ମାନେ ବଞ୍ଚେଇକି ରଖିଛନ୍। ସାରା ବିଶ୍ୱର ଆଦିବାସୀ ମାନେ ବନା ଗୁଥା ସଭ୍ୟତାକେ ବଞ୍ଚେଇକି ରଖିଥିବାର ବେଲେ ଆମର ଇନର ଟେକ୍ନିକ, ଇନର ବିଦ୍ୟା, ଇନର କଲଚର, ଇନର ସଭ୍ୟତା ସାରା ଦୁନିଆରେ ଜୟଜୟଗାନ କରୁଥିଲା ବେଲେ ସେଇ ବନା ଗୁଥାକେ ଆମେ ଅସଭ୍ୟ କହିଲୁ। ଆମର ଝି ବହେନର ହାତେ ଦେଖନ୍, ବନା ନେଇନ। ହୋ ଗୋ ମା ମାନେ, ଜରାକେ କାଁଟାକେ ଦେବ? ଗୁଟେ କଥା ଅଛି, ଜରାକେ କାଁଟା ଦେବ? ଆମର ଯେନ୍ ମହାପୁରୁଷ ମାନେ କହିଥିଲେ, ମରିଗଲା ପରେ ଜରା କାଁଟା ନେବା, ଧନ ସମ୍ପତ୍ତି ନେବା କେଁ? ହେ ବନା ଖଣକ ନେବା। ସେ ଜରା କିଏ ଜାନିଛନ୍? ସେ ଜରା ବଏଲେ କିଏ? ଯେନ୍ ଆମକୁ ଜୀବନ ଦେସି। ଆର୍ ଆମକୁ ଜୀବନ କିଏ ଦେସି? ପ୍ରକୃତି। ଏ ପ୍ରକୃତିକେ ଗୁଟେ ହିଁ ଆମେ ଉଦ୍ଧାର କରି ପାରମୁ, ଯେନ୍ କି ଆମର ପୂର୍ବ ପୁରୁଷ ଆମକେ ଯେନ୍ ଚିହ୍ନା ଦେଇଛନ୍, ଯେନ୍ ଆମର କଲଚର, ଆମର ସଭ୍ୟତା, ଆମର ବନା ସଭ୍ୟତା। ମୁଇଁ ବନା ସଭ୍ୟତାକେ ନେଇକିରି ହାରାହାରି 2 ବର୍ଷ ଗବେଷଣା କଲି। ଆର୍ ସେ ଗବେଷଣା ଭିତରେ ଦେଖବାକେ ପାଇଲି ଯେ ଗୁଟେ ବିନ୍ଧାଲ ମା, ଆମର ଆଈ ମା ବସିଛନ୍, ତାଙ୍କର ହାତେ ବନା ଗୁଦା ଛେକେନ୍ ଅଛେ। ଯେନ୍ ଚକ୍ର ଅଛେ, ଯେନ୍ ମୟୂର ଚିହ୍ନା ଅଛେ, ଯେନ୍ ତାକର ପାଦ ତଲେ ଯେନ୍ ଜିନିଷ ଅଛେ, ସେଟା ସାଉଥ ଆଫ୍ରିକାର ଗୁଟେ ମା ପାଖେ ଅଛେ। ଦୁଇଟା ସମାନ କେନ୍ତା ହେଲା କହନ୍ ଆପଣମାନେ? ମୋର୍ ମାର ଯେନ୍ ଗୋଡ଼େ ଛେକେନ୍ ଚିହ୍ନା ଅଛେ, ଏକ୍ଜାକ୍ଟ ଛେକେନ୍ ଚିହ୍ନା ଆମେରିକାର ଗୁଟେ ଆଦିବାସୀ ନେ ଅଛେ। ସେ ଦୁଇଟା ସମାନ କାଁ ଯେ ହେଲା ଆର୍ କେନ୍ତା ହେଲା କହନ୍? ଇଟା ହଉଛେ ଆଦିବାସୀର ପରିଚୟ। ଯଦି ଆମେରିକାର ଆଦିବାସୀର ହାତେ ସମାନ ବନା ଅଛେ, ଆର୍ ଇ ମାଟିର ଆଦିବାସୀର ହାତେ ଇ ଉଦନ୍ତୀ ନଦୀ, ଆମର ଇ ମହାନଦୀ, ଇ ଛତିଶଗଡ଼, ଇ ଓଡ଼ିଶା, ଇ ବରଗଡ଼, ଇ ପଦମପୁରର ମାଟିରେ ସମାନ ଚିହ୍ନା ଅଛେ, ସେମାନେ ଯେକରି ଇ ମୋର୍ ମା ଆଫ୍ରିକା ଦେଖିଛନ୍, ଆମେରିକା ଦେଖିଛନ୍ କେଁ? କିନ୍ତୁ ଗୁଟେ ଜିନିଷକେ ଦର୍ଶଉଛେ ଯେ ଆମର ସଭ୍ୟତା କେତେ ମହାନ ଏ। ସାଉଥ ଆଫ୍ରିକାରୁ ମହାନଦୀ ପର୍ଯ୍ୟନ୍ତ ଆମର ବଂଶ ଅଛନ୍। ଆପଣମାନେ ଜାନି ରଖନ୍, ଏ ବିନ୍ଧାଲ ମାନେ ଅଛନ୍, ଏ ଆଦିବାସୀ ମାନେ ଅଛନ୍, କିନ୍ତୁ ଆମର ଯେନ୍ ପରିଚୟ ଆଜି ସାରା ଦୁନିଆ ଯେନ୍ ବନାଗୁଦା ସଭ୍ୟତାକେ ଦେଖିକିରି ନାଇଁ ଇଟା ସେ ବିନ୍ଧାଲ ମାନେ ବୋଲିକି କହୁଛନ୍, ଆପଣମାନେ ସେ ପରିଚୟକେ ଛାଡ଼ିଦେଲେ। ବହୁତ ଦୁଃଖର କଥା। ଆଜି ବନାଗୁଦା ମରିଗଲା, ଆମର ମୂଳ ପରିଚୟ। ମୁଇଁ ଦେଖୁଛେଁ, ବିହା ବେଲେ ମୋର୍ ଜାନି ପୁଝାରୀ ବବା ମାନେ ବସିଛନ୍, ବବା ମାନେ କହ, ବିହା ବେଲେ ମହୁଲ ଗଛ କାଁ ଯେ ଗାଡ଼ସୁଁ କହନ୍ ତ? ମହୁଲ ଗଛ ବିହା ବେଲକେ କାଁ ଯେ ଗଡ଼ା ଯାଏସି? ମହୁଲ ଗଛ ହଉଛେ ଆମର ମା। ସତ୍ କି ନି? ମହୁଲ ଗଛ ଆମର ମା କି ନି? ସେଟା ହଉଛେ ଆମର ଜନମ ଚିହ୍ନା। ମା ବିନା ଗୁଟେ ସୃଷ୍ଟି ହେଇପାରବା କେଁ? ନାଇଁ ହେଇପାରେ। ସରଗି ଗଛ କାଁ ଯେ ଆମେ ବ୍ୟବହାର କରସୁଁ? ସରଗି ପତର ପିତୃ ପୁରୁଷାକେ ଯେତେବେଲେ ଆମେ ଚଢ଼ାସୁଁ, ସେତେବେଲେ ସରଗି ପତର ଥି ଚଢ଼ାସୁଁ। ହଁ କି ନି କହନ୍? ସରଗି ପତର ଥି ଚଢ଼ାସୁଁ କି ନି? ସରଗି ପତର କାଁ ଯେ ଚଢ଼ା ଯିସି, କିଏ କିଏ କହିପାରବ? ଆମର ସଂସ୍କୃତି ଆପଣମାନଙ୍କଠୁ ମୁଇଁ ଶିଖିଛି ଆଜ୍ଞା ଏଇଟା। ସରଗି ପତର ପିତୃ ପୁରୁଷାର ଚିହ୍ନା। ଆର୍ ମହୁଲ ହଉଛେ ମାତୃର ପ୍ରତୀକ, ମାର ପ୍ରତୀକ। ସେଥିର୍ ଲାଗି ସରଗି ପତର ଚଢ଼ାସୁଁ। ଆଜି ବିନ୍ଧାଲ ସମାଜ ମହୁଲ ଗଛର ବ୍ୟବହାର ଆଉ ସରଗି ଗଛର ବ୍ୟବହାର କାଏଁ ଯେ ଭୁଲି ଯାଉଛେ, ମକେ କହନ୍। ଆଜି ଆମେ ଭୁଲବା କଥା କେଁ? ଆପଣମାନେ କହନ୍, ଆମେ ଭୁଲବା କଥା କେଁ? ନାଇଁ ଭୁଲବାର କଥା। ତ କାଏଁ ଯେ ଭୁଲୁଛୁଁ? ଯାନି ଯାତ୍ରା ହେଲେ ଘରେ ଘରେ କୀର୍ତ୍ତନ, ବୁଆ ଗୋ। ହେଁ? ହଁ, କିନ୍ତୁ ଆମର୍ ଘରେ ଘରେ କେନ୍ ଭଲିଆ ବାଜା ଆସବାର କଥା? ମୋର୍ କହବାର ଅର୍ଥ ହେଲା ଯେ